ନୂଆ ବଛର ଭୁଜି ତ ସଭେ କରସନ୍, ବଟ୍ ଇମାନଙ୍କର ସାଙ୍ଗେ ମିଶିକି ନୂଆ ବଛରର ପହେଲା ଭୁଜି ମୋର୍ ସବୁନୁ ବେଷ୍ଟ ମେମୋରି କି ରହେଲା। ଆମେ ଖାଲି ଭୁଜି ନି କରି ଯାଇ, ଆମେ ବହୁତ ବଢ଼ିଆ ବଢ଼ିଆ ଜାଗା ଏକ୍ସପ୍ଲୋର ବି କରି ଯାଇଥିଲୁ। ଆରୁ ସେଟା କେନ୍ କେନ୍ ଜାଗା, ଚାଲ ମୁଇଁ ଆଗକେ ବତଉଛେ। ପହେଲା ତ ଆମେ ରେଜିଷ୍ଟ୍ରେସନ କରିଦେଲୁ, ଦେନ୍ ଆମର କୁନି କୁନି ଛୁଆମାନଙ୍କର ହାତରୁ ସୁନ୍ଦର ସୁନ୍ଦର ଝୁଟି ମାନେ କାଟିକି ପୂଜା କରବାର ଆଗରୁ ଆମେ ତାଙ୍କୁ ସୁନ୍ଦର ସୁନ୍ଦର କେପ୍ ମାନେ ଦେଲୁ ପିନ୍ଧବାକେ। ଆରୁ କେପ୍ ପିନ୍ଧବାର ସବୁନୁ ବେଷ୍ଟ ସିନ୍ ଥିଲା ଏଟା, ଯେନ୍ଟା କି ଦେଖିକି ମତେ ବହୁତ ଖୁସି ଲାଗଲା। ଆମର ସବୁନୁ ଫାର୍ଷ୍ଟ ଡେଷ୍ଟିନେସନ ଥିଲା ଆସ୍ରା। ଇ ଆସ୍ରା ଗୁଟେ କାଣା ଏ ଆଉ ଆମେ ଇନକେ କାହିଁ ଆସିଛୁ, ଚାଲ ଆଗକେ ମୁଇଁ ବତଉଛେ। ଏଇଟା ହେଲା ଗୁଟେ one type of special school, ଯେନ୍ନ କି ଆମର ସ୍ପେଶାଲ ଭାଇ ଭଉଣୀ ମାନେ ପଢ଼ସନ୍। ଆରୁ ଇନେ ବହୁତ ବଢ଼ିଆ ବଢ଼ିଆ ସ୍ପେଶାଲ ଟିଚର ମାନେ ବି ଅଛନ୍, ଯେନ୍ ମାନେ କି ତାଙ୍କୁ ଧୈର୍ଯ୍ୟର ସହକାରେ ପଢ଼ାସନ୍। ଦେନ୍ ଆମେ ତାଙ୍କର ଗୁଟ ଗୁଟ କି ସବୁ କ୍ଲାସରୁମ୍ ବୁଲଲୁ। ଆରୁ ମୁଇଁ ଇନେ ଗୁଟେ ଜିନିଷ ମାର୍କ କଲି ଯେ ଇନେ ଗୁଟେ ବି ବହି ନାଇନ। ଆଉ ଏମାନେ ପୁରା TLM ଆଉ ହ୍ୟାଣ୍ଡସ ଅନ୍ ଆକ୍ଟିଭିଟି ଦ୍ୱାରା ପଢ଼ଉଛନ୍ ଏମାନକେ। ଆରୁ ଛୁଆମାନକୁ ଆଗକେ ସେଲ୍ଫ ଡିପେଣ୍ଡେଣ୍ଟ ହେବାର୍ ଲାଗି ତାଙ୍କର ହିସାବରେ ତାଙ୍କୁ କିଛିଟା ଲାଇଫ ସ୍କିଲ୍ ଶିଖା ହେସି। ଆରୁ ଇନେ ଗୁଟେ ଫିଜିଓଥେରାପି ୟୁନିଟ୍ ଅଛେ, ଯେନ୍ କି ବିଭିନ୍ନ ପ୍ରକାର ସାମଗ୍ରୀ ମାନେ ୟୁଜ୍ କରିକି ତାଙ୍କୁ ତାଙ୍କର ପେସ୍ ହିସାବରେ ଶିକ୍ଷା ଦେଇକି ସକ୍ଷମ ବନା ହେସି। ତାରପରେ ଆମେ ଚାଲନୁ SV ନିର୍ତାର। ଯେନ୍ତା ଆମେ ଇନକେ ପହଞ୍ଚିଛୁ, ଇ ଇନଷ୍ଟିଚ୍ୟୁଟ୍‌ର ଖୁଦ୍ ନିଜେ ଡାଇରେକ୍ଟର ଆମର ପାଖକେ ଆସିକି ଆମକୁ ସ୍ୱାଗତ କଲେ ଆରୁ ଆମର ଛୁଆମାନଙ୍କୁ ଭିତରକେ ପାଛୋଟି ନେଲେ। ମୁଣ୍ଡରେ ଚନ୍ଦନ ଆଉ ହାତରେ ଚକୋଲେଟ୍ ଦେଇକି, ଦେନ୍ ଆମକେ ଭିତରକେ ନେଇକି ବହୁତ କିଛି ଜିନିଷ ବତାଲେ। ଦେନ୍ ଆମର ସବୁ ଛୁଆମାନଙ୍କୁ ନେଇକି ତାଙ୍କର ସବୁ ଥେରାପି ସେଣ୍ଟର ମାନେ ଦେଖାଲେ। ଆରୁ ଆମର ଛୁଆମାନେ ସବୁନୁ ବେଶୀ ଏନ୍ଜୟ ଇନେ କରିଥିଲେ। ମାନେ ଯେନ୍ ଜିନିଷ ମାନଙ୍କୁ ନେଇକି ମାନେ ଇନେ ଖେଲୁଛନ୍, ଏଇଟା ତମକେ ନର୍ମାଲ ଲାଗିପାରେ, ବଟ୍ ଇ ସବୁ ସାମଗ୍ରୀ ମାନଙ୍କ ଦ୍ୱାରା କ୍ରସ୍ ଡିସାବିଲିଟି ଛୁଆମାନେ ବହୁତ ଜଲ୍ଦି କ୍ୟୋର ହେଇପାରସନ୍। ଏନ୍ତା ସବୁ ଆଉ ବି ବହୁତ ବଢ଼ିଆ ବଢ଼ିଆ ଜିନିଷ ମାନେ ଥିଲା, ଯେନ୍ଟା କି ଆମେ ଦେଖବାକେ ପାଇଲୁ। ଆରୁ ଇନ ମୋର ନଜର ଏନ୍ତା ଛୁଆ ଗୁଟେ ଇନ ପଡଲା, ଯେନ୍ ଛୁଆ କି ମସ୍ତ ଏନ୍ଜୟ କରିକି ପଢୁ ତ ଥିଲା, ବଟ୍ ମୋର କ୍ୟାମେରା ଦେଖିକି ଲାଜେ ବି ହେଇଯାଉଥିଲା। ଆରୁ ଇ ଜାଗାରେ ବହୁତ କମ୍ ପ୍ରାଇସରେ ବହୁତ ବଢ଼ିଆ ବଢ଼ିଆ ଥେରାପି ମାନେ ଅଫର କରାହେସି। ଦେନ୍ ଆମେ ଚାଲନୁ ଗଭର୍ଣ୍ଣମେଣ୍ଟ ITI Balangir, ଯେନ୍ନ କି ଆମକୁ ସାର୍ ଆର୍ ମ୍ୟାଡମ ମାନେ ବୁଝାଲେ କି ଇନେ ବିଭିନ୍ନ ପ୍ରକାର ସ୍କିଲ୍ ମାନେ ଅଛେ, ଯେନ୍ଟାକେ କି ଶିଖିକି ସେ ସେଲ୍ଫ ଡିପେଣ୍ଡେଣ୍ଟ ବନି ପାରବା। ତାରପରେ ଆମେ ସମସ୍ତେ ମିଶିକି ଚାଲନୁ କୃଷି ବିଜ୍ଞାନ କେନ୍ଦ୍ର। ଇନକେ ଆସିଲା ପରେ ଆମକେ ଏନ୍ତା ଫିଲ୍ ହେଲା କି ଆମେ କେନ୍ ଅଫିସକେ ନାଇଁ ଆସି, ଆମେ ଗୁଟେ କେନ୍ ଗାଁର ଚାଷୀର ଫାର୍ମକେ ଆସିଛୁ, ଯେନ୍ନ କି ବିଭିନ୍ନ ପ୍ରକାର ଚାଷ ମାନେ କରାହଉଛେ। ଇନ ଆମର ଗୁଟେ ବାବୁ ଯେନ୍ତା ମାଛ ବିହନ ଦେଖିଦେଲା, ସେ ତାର ନିଜର ଢଙ୍ଗରେ, ସେ ତାର ନିଜର ଶୈଳୀରେ ତାର ସାଙ୍ଗକେ ତାର ଏକ୍ସପିରିଏନ୍ସ ସେୟାର କରୁଥିଲା। 15 ମିନିଟ୍ ଅଟକିଲା ପରେ ଇ ବତକ ମାନେ ବାହାରଲେ ବେଲେ ଉଷତ ହେଲା ବୋଲକେ, ଦେଖ ତ ଇମାନକେ କିଏ କାଣା କଲା ଯେ ଡାଇରେକ୍ଟ ୟୁଟର୍ନ ମାରିକି ଛୁ। ଇନ ଖେତନୁ ଆରମ୍ଭ କରିକି ପୁଆଲ ଗନ୍ଧନୁ ଆରମ୍ଭ କରିକି ନଡ଼ା ତକ୍ କାଣା ନେ ନ କୁହ। ତାର ସାଙ୍ଗେ ସାଙ୍ଗେ ଇନ ଜିଆ ଖତ ବି ପ୍ରଡ୍ୟୁସ ହଉଛେ। ତମେ ନିଜେ ଦେଖ, ଜାନି ପାରବ। ଇତାକେ ଆମର ଆଡ଼େ କେଚୁଆ କହେସନ୍, ତୁମ ଆଡ଼େ କାଣା କହେସନ୍ କହେବ ତ ଟିକେ। ଦେନ୍ ଆମେ ସବୁଆଡ଼େ ବୁଲି ବାଲିକି ଚାଲଲୁ ଆମେ ଫାଇନାଲ ଡେଷ୍ଟିନେସନକେ, ଯେନ୍ଟା କି ହେଲା ଲୋୟର ସୁକତେଲ ଡ୍ୟାମ୍। ଦେନ୍ ଆମେ ସମସ୍ତେ ମିଶିକି ମସ୍ତ ଭୋଜି ପାତି କଲୁ, ଆରୁ ବହୁତ ସାରା ମଜା ମଜଲିସ ବି କଲୁ। ଆରୁ ମୋର୍ ଲାଗି ସବୁନୁ ବେଷ୍ଟ ଦିନ ଥିଲା ଆଜି। ଆରୁ ଇମାନଙ୍କ ସାଙ୍ଗେ ମିଶିକି, ଇମାନଙ୍କ ସାଙ୍ଗେ ଖେଲି ବୁଲିକି ମତେ ଏନ୍ତା ଫିଲ୍ ହଉଥିଲା କି କାଶ, ଏନ୍ତା ସୁଯୋଗ ମତେ ସବୁ ଥର ମିଲତା।